ହାଏ ସାଙ୍ଗମାନେ, ଜୟ ଜଗନ୍ନାଥ। ଆଜ୍ ଚାଲ ବନାମା ଚାଉଲ୍ ବରା ରେସିପି। 4 କପ୍ ଚାଉଲ୍ ନେଇଯିମା, ଆଉ 1 କପ୍ ବିରି ନେଇଯିମା। ତାକେ ଭଲସେ ଧୁଇଦମା, ଆଉ ତାହାକେ 8 ଘଣ୍ଟାଟେ ଛାଡ଼ିଦେମା, ବୁତୁରବାର୍ ଲାଗି ଛାଡ଼ିଦେମା। ସେ 8 ଘଣ୍ଟା ବାଦ୍ ଦେଖମା ବୁତୁରି ଥିବା, ସେନୁ ଗ୍ରାଇଣ୍ଡର୍ ଜାର୍ ଆନି ପକାମା, ତାହାକେ ପିସେଇଦେମା। ପିସେଇକରି ଆନ୍ମା, ବେଶୀ ପାଏନ୍ ନି କରୁଁ, ବହଲ୍ କରିକରି ଟିକେ ପିସେଇଦେମା। ଆଉ ରାତିକା ଖାପିକରି ଛାଡ଼ିଦେମା। ସକାଲ୍ ହେବା ଦେଖମା, ଦେଖ ମୁଇଁ ଦେଖଉଛେଁ, ଏନ୍ତା ଟିକେ ଜାଲି ଜାଲି ଲେଖେ ହେବା କଥା, ଏନ୍ତା ହେଲେ ଭଲ୍ ହେସି। ସେନୁ ତାକେ ଟିକେ ଘାଣ୍ଟି ଦେମା। ଜୁଆନି ଦେଇଦେମା ଅଧା ଚାମୁଚ୍, ତାପରେ ଦେଇଦେମା ନୁନ୍ ଜାନିକରି ଦେମା, ସେନୁ ଦେଇଦେମା ଖାଇବାର୍ ସୁଢ଼ା ଅଧା ଚାମୁଚ୍। ସେନୁ ତାହାକେ ଟିକେ ଭଲସେ ମିଶେଇଦେମା। ଭଲ୍ କରି ମିଶେଇ ସାରିଲା ପରେ କଢ଼େଇ ଗୁଟେ ବସେଇଦେମା, ତେଲ୍ ଗରମ୍ ହେବାର୍ ଲାଗି ଛାଡ଼ିଦେମା। ସେନୁ ସେ ଯେନ୍ ଚାଉଲ୍ ପିସେଇକି ରଖିଥିଲା, ତାହାକେ ଛୋଟ୍ ଛୋଟ୍ ଗୋଲ୍ କରିକରି ସେଥି ଛାଣିଦେମା। ମୁଇଁ ଯେନ୍ତା କରୁଛେଁ ହେନ୍ତା କରବ। ଦେଖ କେତେ ବଢ଼ିଆ ଫୁଲୁଛେ। ସେନୁ ତାହାକେ ଟିକେ ଉଲ୍ଟେଇ ଦେମା, ଗୁଟେ ସାଇଡ୍ ହେଇସାରିଲେ ସେନୁ ଭଲସେ ହେବାର୍ ଲାଗି ଛାଣିଦେମା। ଦୁହି ଦି ହେଇ ସାରିଲା ପରେ ବେଶୀ ଲାଲ୍ ନି କରବ, ନାହେଲେ ହାର୍ଡ ହେଇଯିବା, ଟିକେ ଗୋଲ୍ଡେନ୍ କଲର୍ ଥିବା। ସେନୁ ତାହା କାଢ଼ିଦେମା ଗୁଟେ ଜାଗାରେ। କାଢ଼ି ସାରିଲା ବାଦ୍ ସେନୁ ଫେର୍ ଆଉ ଥରେ ବନେଇଥିଲି, ଦେଖ, ଫେର୍ କାଢ଼ିଦେମା। କାଢ଼ି ସାରିଲା ବାଦ୍ ଫେର୍ ଘେ ତାହାକେ ରଖିଦେମା। ଦେଖ କେନ୍ତା ହେଇଛେ ଯେ ବରା, ମୁଇଁ ଦେଖଉଛେଁ ତୁମକେ। ପୁରା ବଢ଼ିଆ ଜାଲି ଜାଲି କରି ହେଇଛେ। ଏନ୍ତା ଭଲ୍ ଲାଗଲେ କମେଣ୍ଟ କର। ରହୁଛେଁ, ଜୟ ମା।